ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ବହୁତ ଭଲସେ ଥିବେ। ଆମେ ବି ସମସ୍ତେ ଭଲସେ ଅଛୁ ଫ୍ରେଣ୍ଡସ୍। ଆଉ ଏଇଟା ସକାଲୁ ସକାଲୁ ଗାଧି ପାଧିକିନା ମୁଇଁ ଟିକେ ପଲେଇ ଆଇଛେଁ ଛାତକେ କପଡ଼ାଟା ଶୁଖେଇ। ଆଉ ଏନ୍ତା ସୁନ୍ଦର ପାଗ୍ କରିଛେ କିନି ମୁଇଁ ଆଉ ଭିଡ଼ିଓ ନାଇଁ ବନେଇକି ରହି ନାଇଁ ପାରଲି। ତ ଆପଣମାନେ ଟିକେ ଦେଖୁନ୍ କେନ୍ତା ସୁନ୍ଦର ବଲାଙ୍ଗୀର। ଆଜି ଟାଇମ୍ ହେଇଗଲାନ 7 ବଲୁନ୍ ତ, 7 ବେଲାନ, ଲେକିନ୍ କାଣା କହେମି, ଦେଖିଲେ ଆପଣମାନେ ଜାନିପାରବେ। ଦେଖୁନ୍ କେନ୍ତା ପୁରା ମେଘ ଢାପି କରି ରଖିଛେ, ମାନେ କୁହୁଡ଼ି ପେକ୍ ହେଇଯାଇଛେ। ଦିନ ସାରା ତ ଖରାର୍ ଲାଗିକିନି ଗରମ ବୋଲି ଗରମ କେଁ, ବହୁତ ଗରମ, ମାନେ ଖରା ମାସ ନାଇଁ ପାରେ ଏନ୍ତା ଗରମ ହଉଛେ ଯେ। ଆଉ ଦଶହରା ଏଦେ ପଲେଇ ଆଇଲାନ ଦେଖୁନ୍, ଆଉ ଗରମ କେତେ ନି କେତେ। ଆଉ ତାର୍ ପରେ ପରେ ଇଟା ସକାଲୁ ସକାଲୁ ପଡ଼ିଯାଇଛେ କୁହୁଡ଼ି ସବୁଆଡ଼େ, ଆପଣମାନେ ଦେଖୁଥିବେ ନା, ଦିଶୁଥିବା କି ନାଇଁ ମୋବାଇଲରେ ଟିକେ ହେତ୍କି କରମେ ଜାନି ନାଇଁ ପାରବାର୍। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ମୌସମ ପୁରା ଏତେ ବଢ଼ିଆ ରଖିଛେ ଯେ କିନି ନା କହନ। ଦେଖିନେମି ଚାଲୁନ୍ ଆପଣମାନଙ୍କୁ। ଇଆଡ଼େ ଗୁଟେ ପାହାଡ଼ଟେ ଅଛେ, ସେ ପାହାଡ଼ ତ ବହୁତ ସୁନ୍ଦର ଲାଗୁଛେ, ବାକି ଦୁରିଆ ଅଛେ। ହଁ, ପାହାଡ଼ ତ ଜନା ଏକା ନାଇଁ ପଡ଼ବାର୍। ଦେଖୁନ୍, ଏନ ଏ ପାହାଡ଼ ଅଛେ, ବିଲକୁଲ ଜନା ନି ପଡ଼ବାର୍, କୁହୁଡ଼ି ଢାପି ଦେଇଛେ। ଆଉ ଏଇଟା ମାନେ ଦେଖୁନ୍, ଏଇଟା ସବୁ ତ ହଷ୍ଟେଲ, ଆମର ଇନ ବହୁତ ସାରା ହଷ୍ଟେଲ, ଲେଡ଼ିଜ୍ ହଷ୍ଟେଲ। ଦେଖୁନ୍ କେନ୍ତା ଦିଶୁଛେ ପୁରା ପାଗ୍। ସୂର୍ଯ୍ୟକେ ଉଦୟ ହେଇନି ଦେବାର୍ ନ, କୁହୁଡ଼ି ଢାପିକେ ରଖିଛେ। ଭଲ୍ ଲାଗୁଛେ ନା ଫ୍ରେଣ୍ଡସ୍? ତ ଚାଲୁନ୍ ଫ୍ରେଣ୍ଡସ୍, ଆଜିର ଭିଡ଼ିଓଟା ଇନୁ ହିଁ ଷ୍ଟାର୍ଟ କର୍ମା। ଦିନ ଯାକର ଯାହା ହଉଛେ, ଯେନ୍ତା ହଉଛେ, ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେ। ଭିଡ଼ିଓରେ ଲାଗି ରହିଥାଉନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଭିଡ଼ିଓ ଭଲ୍ ଲାଗବା, ଲାଇକ୍ଟେ କରବାର୍‌କେ ନାଇଁ ଭୁଲବେ। ଯେ ଅଲଗା ଏକା ଦଉଛି, ନାଇଁ ବାହାରେ କାଣା, ନାଇଁ ବାଜ ହେଲା। ନାଇଁ। ଠିକ୍ ତ ଅଛି ଏଇଟା। ଆରେ ଘିଚ ଭଲ୍ କରି ତରାକେ। କାଣା ତରାକେ କିଛି ନାଇଁ। ଏଡ଼େ ସୁନ୍ଦର ସକାଲୁ ଭାବୁଥିଲି କି ଆଏଜ୍ ସଣ୍ଡେଟା ଏ, ତ ଦିନଟା ମସ୍ତ ଯିବା, ଆଉ ଭଲ୍ କରି ମାନେ ଖାନା ପିନା ଟାଇମ୍ ଟେବୁଲ୍ ଠିକ୍ ରହେବା ବୋଲିକରି ବୋଲୁନ୍ ତ। ଯେହେତୁ ସଣ୍ଡେଟା ଘରେ ସମସ୍ତେ ଅଛନ୍, ପ୍ରିୟାଂଶୁର ପରୀକ୍ଷା ଲାଗି ବି ଟିକେ ଟେନସନ୍ ନାଇନ, ମାନେ ମଣ୍ଡେ ସୋମବାର ଦିନ ଯେନ୍ ସବଜେକ୍ଟ ଅଛେ ଟିକେ ତାର୍ ଲାଗି ଇଜି, ମାନେ ଭଲ୍ କରସି ସେ ସବଜେକ୍ଟରେ, ଆଉ ଭଲ୍ ମାର୍କ ରଖ୍ସି ବି, ଜାନ୍ସି ବି। ତ ତାର୍ ଲାଗି ବି ଇଜି ଏ। ଆଉ ସଣ୍ଡେ ଆଜ୍ଞା ଘରେ ରହେବି, ଛୁଆ ପୁତାର୍ ଟେନସନ୍ ନାଇଁ ବୋଲିକରି ଭାବୁଛେଁ, ଭଲ୍ଟା ଦିନ କାଲ୍ ଯିବା ବୋଲି ସକାଲୁ ସକାଲୁ ଭାବଲି। ଏ ବୁଆ ଉଠଲା ବେଲକି ମୋର୍ କାମ୍ ଧାମ୍ ତ ସକାଲୁ ଉଠିକିନା ସାରି ତ ଦେଇ ସାରିଲିନ, ଲେକିନ୍ ସଣ୍ଡେ ତ ଯେହେତୁ ବାହାରୁ ଟିଫିନ୍ ପତର୍ ପଲେଇ ଆସିଛେ, ଟିଫିନ୍ ପତର୍ ଆସ୍ଲା ବାହାରୁ, ଖାଇ ପିଇ ଦେଲି ବାପୁ। ପ୍ରିୟାଂଶୁ ପଲେଇଗଲା ତଲକେ ତାର୍ ସାଙ୍ଗମାନଙ୍କର୍ ସାଙ୍ଗେ ଖେଲି। ଆଉ ତେହେରୁ ଆଜ୍ଞା ତାକର୍ କଲ୍ ପଲେଇ ଆଏଲା, କାଣା ଗୁଟେ ତାକର୍ କମ୍ପାନୀରୁ କାଣା ଗୁଟେ ପଲେଇ ଆଏଲା ମେସେଜ୍ କଲ୍ ଯେ ସେ ପଲେଇ ଗଲେ ବାହାରକେ। ସିଧା ଆଇଲେ, ମାନେ ରାନ୍ଧି ବାଢ଼ି ସାରିଛେ, 1-1:30 ବଜେ ଯେ ଘରକେ ଆସିଛନ୍। ତ ମତେ ପୁରା ସବୁଦିନର୍ ବାଗି ଯେନ୍ତା ଏକ୍ଲା ରହେସି, ଆଜି ବି ପୁରା ଏକ୍ଲା। ତ ଛୁଆକେ ସମ୍ଭାଲବାର୍‌କେ ପଡ଼ଲା। ତ ସେଥିର୍ ଲାଗି ବୋଲିକରି ଭାତ ଦାଲି ଟିକେ ତାହାକେ, ସେ କେଚେର୍ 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 ହଉଥାଏ। ତ ଭାତ ଦାଲି ଟିକେ ପହେଲା ବସେଇ, ଯେହେତୁ ତାହାକେ ବଢ଼ି ପୁରୁ ଖାଇବାର ଅଛେ ନା, 11, 11:30 ବଜେ ଥରେ ଖୁଆଇ ଦେସି ତାହାକେ ଭାତ, ଗାଧୁ କି ନି ଗାଧୁ, ଯଦି ବି ହେଇପାରବା ଟାଇମ୍ ତାହାକେ ଗଧେଇ ଗୁଧା ଦେସି। ତ ହେଟା ଭାତ ଦାଲି ଟିକେ ବସେଇଦେଲି, ଆଉ ତାପରେ ଯେ ମୁଇଁ ନାସ୍ତା ପତର୍ କଲି। ଠିକ୍ ଖାଇମି ବୋଲୁଛେଁ, ଇଆଡ଼େ ପାଣିଟା ଫୁଟି ଯାଇଥିଲା ନ, ତ ପାଣି ସାଉଣ୍ଡ କାନ୍‌କେ ଶୁଭିଗଲା। ପାଣି ତ ଫୁଟିଲେ ହେନ୍ତି ସାଉଣ୍ଡ ହେସି। ତ ସେଟା ପାଣି ଫୁଟିଗଲା ଏନ୍ତା ଚାଉଲ୍ ଚୁଲା ଲଗେଇକରି ଦାଇଲ୍ ଦୁଲା ଲଗେଇଦେଲି। ତ ଫ୍ରେଣ୍ଡସ୍, ଚାଲୁନ୍, ଦିନ ଯାକର ଯାହା ରନ୍ଧା ବଢ଼ା ହଉଛେ, ଯେନ୍ତା ହଉଛେ, ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ଭିଡ଼ିଓ ଭଲ୍ ଲାଗିଲେ ଲାଇକ୍‌ଟେ ସିଓର କରବେ।